ସ୍ପିକର ୟୁଟ୍ୟୁବ ଚ୍ୟାନେଲ ଥି ଶୁନୁନ୍ ଦିନ ଭରର ଖବର। ପଢୁଛନ୍ ହେମନ୍ତ କୁମାର ମହାପାତ୍ର। ଦୁଃଖନାଶନ ବେହେରା ଜନେ ବହୁତ ବଡ଼ ଆଉ ବିରଳ କଳାକାର ଥିଲେ। ଭବିଷ୍ୟତ ଥି ବି ତାଙ୍କର ବାଗିର କଳାକାର ନାଇଁ ମିଲନ୍ ବୋଲି ବିଶିଷ୍ଟ ବ୍ୟକ୍ତିମାନେ କହିଛନ୍। ସାପ୍ତାହିକ ସ୍ପିକର ତରଫୁ ନାଁ କରା ସଞ୍ଚାର କଳାକାର ଦୁଃଖନାଶନ ବେହେରାଙ୍କର ବିୟୋଗ ଥି ସମ୍ବଲପୁର ନ ଆୟୋଜ ହେଇଥିବା ଶୋକସଭା ଥି ବିଶିଷ୍ଟ ସଂସ୍କୃତି ଗବେଷକ, କଳାକାର ଆଉ ବୁଦ୍ଧିଜୀବୀମାନେ ଯୋଗ ଦେଇକିରି ଇ ମତ ଦେଇଛନ୍। ବିଶିଷ୍ଟ ଶିକ୍ଷାବିତ୍ ଅରବିନ୍ଦ ମହାପାତ୍ରଙ୍କର ଅଧ୍ୟକ୍ଷତା ଥି ହେଇଥିବା ଇ ଶୋକସଭା ଥି ଆଗର ସାଂସଦ ଭବାନୀ ଶଙ୍କର ହୋତା, ବିଶିଷ୍ଟ ସଂସ୍କୃତି ଗବେଷକ ଡକ୍ଟର ଶ୍ୟାମସୁନ୍ଦର ଧର, ପ୍ରାଧ୍ୟାପକ ଡକ୍ଟର ଲକ୍ଷ୍ମୀନାରାୟଣ ପାଣିଗ୍ରାହୀ, ପ୍ରଫେସର କାମଦେବ ସାହୁ, ସଙ୍ଗୀତ ନିର୍ଦ୍ଦେଶକ ମୋତିଲାଲ ଦୋରା, ନୃତ୍ୟ ନିର୍ଦ୍ଦେଶକ ରଞ୍ଜନ ସାହୁ, ଯୁବ ସାହିତ୍ୟିକ ଆଉ କଣ୍ଠଶିଳ୍ପୀ ମାନସ କୁମାର ଷଡ଼ଙ୍ଗୀ, କଣ୍ଠଶିଳ୍ପୀ ରବୀନ୍ଦ୍ର ପଣ୍ଡା, ରତ୍ନଭୂଷଣ ପୃଷେଠ, ସାପ୍ତାହିକ ଜନସମୀକ୍ଷାର ସମ୍ପାଦିକା ଆଉ କବୟତ୍ରୀ ସବିତା ମିଶ୍ର, ଅଶୋକ କୁମାର ପଣ୍ଡା ପ୍ରମୁଖ ଇଥି ଯୋଗ ଦେଇକରି ଦୁଃଖନାଶନଙ୍କର କଳା ଆଉ ସଙ୍ଗୀତ ବାବଦେ ଆଲୋଚନା କରିକରି ତାଙ୍କର ବିୟୋଗ ଥି କଳା ଜଗତ ଥି ଅପୂରଣୀୟ କ୍ଷତି ହେଇଛେ ବୋଲି କହିଥିଲେ। ବଞ୍ଚିଥିବାର ବେଲେ ତାଙ୍କୁ ଉପଯୁକ୍ତ ସମ୍ମାନ ଦିଆଯାଇ ନାଇଁ ପାରି। ସଞ୍ଚାର ଲାଗି ସେ ଯେନ୍ କାମ କରି ଯାଇଛନ୍, ସେଥିର୍ ଲାଗି ସେ ସବୁଦିନର ଲାଗି ବଞ୍ଚି ରହେବେ। ହେଲେ ସେ ଦେଖେଇ ଯାଇଥିବା ରାସ୍ତା ଥି ଭବିଷ୍ୟତ ପିଢ଼ି କାମ କଲେ ସେଟା ତାଙ୍କର ଲାଗି ଉପଯୁକ୍ତ ଶ୍ରଦ୍ଧାଞ୍ଜଳି ହେବା ବୋଲି ବକ୍ତାମାନେ କହିଥିଲେ। ସଭା ଆରମ୍ଭ ଥି ଶ୍ରୀ ବେହେରାଙ୍କର ଆତ୍ମାର ସଦ୍ଗତି କାମନା କରାଯାଇକରି ନୀରବ ପ୍ରାର୍ଥନା କରାଯାଇଥିଲା। ସ୍ପିକର ସମ୍ପାଦକ ହେମନ୍ତ କୁମାର ମହାପାତ୍ର ପ୍ରାରମ୍ଭିକ ସୂଚନା ଦେଇଥିଲେ। ସମାଜସେବୀ ରାଜେନ୍ଦ୍ର ସତନାମୀ ଆଉ ତନ୍ମୟ ବାରିକ କାର୍ଯ୍ୟକ୍ରମ ପରିଚାଳନା ଥି ସହଯୋଗ କରିଥିଲେ। ରାଜ୍ୟର ଭିନ୍ ଭିନ୍ ଜାଗାନ ଆଏଜ୍ ଉତ୍କଳ ଗୌରବ ମଧୁସୂଦନ ଦାସଙ୍କର ଜୟନ୍ତୀ ପାଳିତ ହେଇଯାଇଛେ। ସମ୍ବଲପୁର ଜିଲ୍ଲା କୁଚିଣ୍ଡା ଓକିଲ ସଂଘ ତରଫୁ ହେଇଥିବା ମଧୁବାବୁଙ୍କର ଜୟନ୍ତୀ ଉତ୍ସବ ଥି ପଞ୍ଚାୟତ ରାଜ ମନ୍ତ୍ରୀ ରବିନାରାୟଣ ନାୟକ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ମଧୁବାବୁଙ୍କର ପ୍ରତିମୂର୍ତ୍ତି ଥି ଶ୍ରଦ୍ଧାଞ୍ଜଳି ଜନେଇଛନ୍। କଳାହାଣ୍ଡି ଜିଲ୍ଲା ଓକିଲ ସଂଘ ତରଫୁ କୋର୍ଟ ପରିସରନ ମଧୁବାବୁ ଜୟନ୍ତୀ ଆଉ ଆଇନଜୀବୀ ଦିବସ ପାଳିତ ହେଇଯାଇଛେ। ବରଗଡ଼ ଜିଲ୍ଲା ଓକିଲ ସଂଘ ତରଫୁ ଅଧିବକ୍ତା ଦିବସ ପାଳନ କରାଯାଇଛେ। ଉପଜିଲ୍ଲାପାଳ ପ୍ରସନ୍ନ କୁମାର ପାଣ୍ଡେ ମଧୁବାବୁଙ୍କର ପ୍ରତିମୂର୍ତ୍ତି ଥି ଫୁଲମାଲ ଦେଇବାର ସହିତ ଇ ଦିବସ ପାଳନର ମହତ୍ତ୍ୱ ବାବଦେ ଆଲୋଚନା କରିଥିଲେ। ଇ ବୋଧେ ହେଇଥିବା ଗୁଟେ ରକ୍ତଦାନ ଶିବିର ଥି 13 ୟୁନିଟ ରକ୍ତ ସଂଗ୍ରହ ହେଇଥିଲା। ବୌଦ୍ଧ ଜିଲ୍ଲାର ଭିନ୍ ଭିନ୍ ଜାଗାନ ଓକିଲ ସଂଘ ଆଉ ଅଲଗା ଅନୁଷ୍ଠାନ ତରଫୁ ତାଙ୍କର ପ୍ରତିମୂର୍ତ୍ତି ଥି ମାଲ୍ୟାର୍ପଣ କରାଯାଇଛେ। ବୌଦ୍ଧ ଜିଲ୍ଲା ନ୍ୟାୟ କୋର୍ଟ ପରିସରନ ଆଏଜ୍ ଇ ବୋଧେ ଆଇନଜୀବୀ ଦିବସ ପାଳନ କରାଯାଇଛେ। ସେନ୍ତା ନୂଆପଡ଼ା ଜିଲ୍ଲା ଓକିଲ ସଂଘ ତରଫୁ ଭିଲ୍ ଇ ଦିବସ ପାଳନ କରାଯାଇଛେ। ପଶ୍ଚିମବଙ୍ଗନ 2 ନମ୍ବର ଖେପ୍ ବିଧାନସଭା ନିର୍ବାଚନ ଲାଗି ଆଏବା କାଏଲ ସାତଟା ଜିଲ୍ଲାର 142ଟା ଆସନ ଲାଗି ଭୋଟ ହେବା। ଇ ଖେପେ 3 କୋଟି 20 ଲାଖ ନୁ ଅଧିକା ଭୋଟର ସେମାନଙ୍କର ସାମ୍ବିଧାନିକ ଅଧିକାର ଜାହିର କରବେ। ସୂଚନା ଅନୁସାରେ ଇ ଖେପେ 1 କୋଟି 50 ଲାଖ ନୁ ଅଧିକା ମହିଳା ଭୋଟର ଆଉ 792 ନୁ ଅଧିକା ତୃତୀୟ ଲିଙ୍ଗୀ ଭୋଟର ରହିଛନ୍। ଆଏବା କାଏଲ ହେବାର୍‌କେ ଥିବା ଭୋଟ ଥି 1448 ଜନ ପ୍ରାର୍ଥୀଙ୍କର ଭାଗ୍ୟ ନିର୍ଦ୍ଧାରଣ ହେବା। ଝାରସୁଗୁଡ଼ା ଜିଲ୍ଲା ଓକିଲ ସଂଘ ତରଫୁ ଏମସିଏଲ ଅଡିଟୋରିୟମନ ମଧୁବାବୁ ଜୟନ୍ତୀ ପାଳନ ହେଇଯାଇଛେ। ଇ ଉଦେ ପୁରୀ, ତାଳଚେର, ଝାରସୁଗୁଡ଼ା ଜିଲ୍ଲା ତିନି ଜଣ ଓକିଲଙ୍କୁ ସମ୍ମାନିତ କରାଯାଇଛେ। ସମ୍ବଲପୁର ଜିଲ୍ଲା ଓକିଲ ସଂଘ ତରଫୁ ଆଏଜ୍ ହେଇଥିବା ମଧୁସୂଦନ ଦାସଙ୍କର ଜୟନ୍ତୀ ଉତ୍ସବ ଥି ଉତ୍ତରାଞ୍ଚଳ ରାଜସ୍ୱ କମିଶନର ସଂଗ୍ରାମ କେଶରୀ ମହାପାତ୍ର ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ। ସେନ୍ତା ବଲାଙ୍ଗୀର ଜିଲ୍ଲା ଓକିଲ ସଂଘ ତରଫୁ ପାଳିତ ହେଇଥିବା ଲୟର୍ସ ଡେ ଥି ହାଇକୋର୍ଟର ଜଷ୍ଟିସ ମୃଗାଙ୍ଗ ଶେଖର ସାହୁ ମୁଖ୍ୟ ଅତିଥି, ଜିଲ୍ଲା ଦୌରା ଜଜ୍ ହିରଣ୍ମୟ ବିଷୋୟୀ ସମ୍ମାନିତ ଅତିଥି ଭାବେ ଯୋଗ ଦେଇଥିଲେ। ଇ ଉଦେ 50 ବର୍ଷନୁ ଅଧିକା ଓକିଲାତି କରିଥିବା ଆଡଭୋକେଟ ବିନାୟକ ମିଶ୍ର, ବାସୁଦେବ ଗୁରୁ, ସୁବୋଧ ଚରଣ ମିଶ୍ର, କାନନ ବିହାରୀ ସ୍ୱାଇଁ ଆଉ ଜୟରାମ ମିଶ୍ରଙ୍କୁ ସମ୍ବର୍ଦ୍ଧିତ କରାଯାଇଥିଲା। ଜିଲ୍ଲା ଓକିଲ ସଂଘର ସଭାପତି ବାସୁଦେବ ରଥଙ୍କର ଅଧ୍ୟକ୍ଷତା ଥି ହେଇଥିବା ଇ ଉତ୍ସବକେ ବରିଷ୍ଠ ଓକିଲ ପ୍ରମୋଦ ତ୍ରିପାଠୀ ସଂଯୋଜନା କରିଥିଲେ। ରାଜ୍ୟେ ବଢୁଥିବା ଖରାକେ ନଜର ଥି ରଖିକରି ରାଜ୍ୟ ସରକାର ଆଗତୁରା ଛୁଟି ଘୋଷଣା କରିଥିବାରନୁ ଆଏବା 30 ତାରିଖ ହେବାରକେ ଥିବା ପହେଲା ଅଭିଭାବକ ଶିକ୍ଷକ ବୈଠକକେ ସ୍ଥଗିତ ରଖାଯାଇଛେ। ବୈଠକର ପରବର୍ତ୍ତୀ ତାରିଖ ଗଣମାଧ୍ୟମ ଜରିଏ ଜନେଇ ଦିଆଯିବା ବୋଲି ଓଡ଼ିଶା ବିଦ୍ୟାଳୟ ଶିକ୍ଷା କାର୍ଯ୍ୟକ୍ରମ ପ୍ରାଧିକରଣ, ଓସେପା ତରଫୁ କୁହାଯାଇଛେ। ଓଡ଼ିଶା ଯୁଗ୍ମ ପ୍ରବେଶିକା ପରୀକ୍ଷା, ଓଜେଇଇ 2026 ଆଏବା ମାସର 4 ତାରିଖନୁ 10 ତାରିଖ ତକ୍ ହେବା। ତିନଟା ସିଫ୍ଟ ଥି ହେବାରକେ ଥିବା ପରୀକ୍ଷାର ପହେଲା ଦିନେ ବିଏସସି ନର୍ସିଂ ପରୀକ୍ଷା ହେବା ବୋଲି ଓଜେଇଇ ତରଫୁ ଗୁଟେ ବିଜ୍ଞପ୍ତି ଥି କୁହାଯାଇଛେ। ଆପଣମାନେ ଖବର ଶୁନୁଛନ୍ ସ୍ପିକାର ୟୁଟ୍ୟୁବ ଚ୍ୟାନେଲ ଥି। ସାରା ଦେଶେ ଆଏଜ୍ ଗୋ ସମ୍ମାନ ଦିବସ ପାଳନ କରାଯାଉଛେ। ଇ ଉଦ୍ଦେ ଝାରସୁଗୁଡ଼ା ଜିଲ୍ଲାର ଗୋସେବକମାନେ ଲଖନପୁର ତହସିଲଦାରଙ୍କ ଜରିଏ ରାଷ୍ଟ୍ରପତି, ପ୍ରଧାନମନ୍ତ୍ରୀ, ରାଜ୍ୟପାଳ ଆଉର୍ ମୁଖ୍ୟମନ୍ତ୍ରୀଙ୍କର ଉଦ୍ଦେଶ୍ୟ ଥି ଗୁଟେ ପାଞ୍ଚ ଦଫା ସମ୍ବଳିତ ସ୍ମାରକପତ୍ର ଦେଇଛନ୍। ସମାଜସେବୀ ବବନ ସିଂ, ପୀତାମ୍ବର ମିଶ୍ର ଆଉ ସ୍ୱୟଂସେବକ ଦୁର୍ଗା ପ୍ରଧାନଙ୍କ ନେତୃତ୍ୱ ଥି ଟିକେତ ସାହୁ, ଉତ୍ତମ ନେଗି, ଗୁଣସାଗର ମାଝୀ, ମିତ୍ରଭାନୁ କିଷାନ, ଅମୂଲ୍ୟ ହାତୀ, ସୁଶାନ୍ତ ଖମାରୀ, ମୁରଲୀଧର ବେହେରା, ରାଜକୁମାର ସାହୁ, ବିନୋଦ କୁମାର ଭଗତ ପ୍ରମୁଖ ଗୁଟେ ପ୍ରତିନିଧି ଦଳ ଲଖନପୁର ଅତିରିକ୍ତ ତହସିଲଦାର କୁଳମଣି ଦଲେଇଙ୍କୁ ଦାବିପତ୍ର ଦେଇଥିଲେ। ଝାରସୁଗୁଡ଼ା ଜିଲ୍ଲାପାଳ କୁନାଲ ମୋତିରାମ ଚୌହାନ କିର୍ମିରା ବ୍ଲକ ସଦର ପିଏମ ଶ୍ରୀ ହାଇସ୍କୁଲକେ ପରିଦର୍ଶନ ଥି ଯାଇକରି ପିଇବାର ପାଏନ୍, ଶୌଚାଳୟ, ପାଇଖାନା ଆଉ ପରିମଳ ବ୍ୟବସ୍ଥା ସହିତ ସ୍କୁଲ ଗୃହ ତିଆରି କାମର ସମୀକ୍ଷା କରିଥିଲେ। ମୋ ସ୍କୁଲ ଅଭିଯାନ ପାଣ୍ଠିନୁ 3,60,000 ଟଙ୍କା ଉଠେଇକରି ଇସବୁ କାମ ନାଇଁ ହେଇଥିବାରନୁ ଅଭିଭାବକ, ସ୍କୁଲ କମିଟି ଆଉ ଗାଁ ଲୋକମାନେ ଜିଲ୍ଲାପାଳଙ୍କୁ ଅଭିଯୋଗ କରିଥିଲେ। କିର୍ମିରାର ଜନଶୁଣାନୀ ଉତ୍ତରୁ ଜିଲ୍ଲାପାଳ ସ୍କୁଲକେ ଯାଇକରି ପ୍ରଧାନ ଶିକ୍ଷକଙ୍କୁ ଇଥିର୍ଲାଗି ତାଗିଦ କରିଥିଲେ। ସେ ଟଙ୍କା ଉଠେଇକରି କାମ ଜଲଦି କରବାରକେ ତାଗିଦ କରିଥିଲେ। ବରଗଡ଼ ଜିଲ୍ଲା ସର୍ବୋଦୟ ମଣ୍ଡଳର ସଭାପତି ଭାବେ ଅଧ୍ୟାପକ ଟେକଚାନ୍ଦ ଦୁଆନ ନିର୍ବାଚିତ ହେଇଛନ୍। ସେନ୍ତା ସୁଶାନ୍ତ ପାଢ଼ୀ ଉପସଭାପତି, ସତ୍ୟାନନ୍ଦ ପ୍ରଧାନ ସମ୍ପାଦକ, ଟେକଚାନ୍ଦ ପ୍ରଧାନ ସହ ସମ୍ପାଦକ, ଗୌତମ ପ୍ରଧାନ କୋଷାଧ୍ୟକ୍ଷ ଭାବେ ନିର୍ବାଚିତ ହେଇଥିବାର ବେଲେ ମୁକ୍ତେଶ୍ୱର ପ୍ରଧାନ, ଚୂଡ଼ାମଣି ସାହୁ, ଅନନ୍ତ ପ୍ରଧାନ, ରୁକ୍ମଣ ମହାପାତ୍ର ଆଉ ଶ୍ରୀମତୀ ଅରୁଣା ପଡ୍ଡିଆ କାର୍ଯ୍ୟକାରୀ ସଭ୍ୟ ଭାବେ ନିର୍ବାଚିତ ହେଇଛନ୍। ସମ୍ବଲପୁର ସହରନ ପହେଲା ଥର ଲାଗି 2 ଦିନିଆ ପିକଲ ବଲ୍ ଟୁର୍ଣ୍ଣାମେଣ୍ଟ ହେଇଯାଇଛେ। ସହରର ସିଟି ଷ୍ଟେସନ ପାଖେ ଥିବା ଦି ଡ୍ୟୁସ୍ ରାକେଟ କ୍ଲବ ଥି ଇ ପ୍ରତିଯୋଗିତା ହେଇଥିଲା। ସାରା ଦେଶୁ 60 ଜଣ ଖେଳାଳି ଏଥି ଭାଗ ନେଇଥିଲେ। କ୍ଲବ ମୁଖ୍ୟ ସ୍ୱୀକୃତି ଦାସଙ୍କର ପରିଚାଳନା ଆଉ ପିପିଆର ସ୍ୱୀକୃତି ପାତ୍ର, ପିକଲ ବଲ୍ କୋଚ୍ ସୁମିତ ପଣ୍ଡାଙ୍କର ସହଯୋଗ ଥି ଇ ଟୁର୍ଣ୍ଣାମେଣ୍ଟ ହେଇଥିଲା। ପ୍ରତିଯୋଗିତା ଥି ଅଣ୍ଡର 12 ସିଙ୍ଗଲସ ଥି ରିତିକ ମେହେର, ପୁରୁଷ ଓପନ ସିଙ୍ଗଲସ ଥି ଆଦିତ୍ୟ ଶତପଥୀ, ପୁରୁଷ ଡବଲ୍ସ ଥି ସୁମିତ ପଣ୍ଡା ଆଉ ଯଶରାଜ ନାୟକ, ମହିଳା ସିଙ୍ଗଲସ ଥି ଆୟୁଷୀ ରାୟ, ଭେଟରେନ ସିଙ୍ଗଲସ ଥି ସନ୍ତୋଷ ଜେନା, ଭେଟରେନ ଡବଲ୍ସ ଥି ଉଦୀପ ଦାସ ଆଉ ସନ୍ତୋଷ ଜେନା ଆଉ ଓପନ ମିକ୍ସ ଡବଲ ଥି ଅଂଶୁମାନ ବାବୁ ଆଉ ବେଦିକା ଦାସ ଜିତିଛନ୍। ଇ ଉଦ୍ଦେ ହେଇଥିବାର ପୁରସ୍କାର ବିତରଣୀ ଉତ୍ସବ ଥି ଦିଲ୍ଲୀ ନୁ ଆସିଥିବା ଦିଲୀପ ମହାନ୍ତି ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ପିକଲ ବଲ୍ ଖେଳର ଅତୀତ, ବର୍ତ୍ତମାନ ଆଉ ଭବିଷ୍ୟତ ବାବଦେ ଆଲୋଚନା କରିକରି ଖେଳାଳିମାନଙ୍କୁ ଉତ୍ସାହିତ କରିଥିଲେ। ଟୁର୍ଣ୍ଣାମେଣ୍ଟର ପରିଚାଳନା ନିର୍ଦ୍ଦେଶିକା ସୁସ୍ମିତା ପଣ୍ଡା ବିଜେତା ଆଉ ଅଂଶଗ୍ରହଣକାରୀମାନଙ୍କୁ ପଦକ ଦେଇକରି ସମ୍ମାନିତ କରିଥିଲେ। ସୁମିତ ପଣ୍ଡା ସ୍ୱୀକୃତି ଇତାର ମୁଖ୍ୟ ପରିଚାଳନା କରିଥିବାର ବେଲେ ଜାତୀୟ କ୍ରୀଡ଼ାବିତ୍ ଅଂଶୁମାନ ବାବୁ ଇଥି ସହଯୋଗ କରିଥିଲେ। ବଲାଙ୍ଗୀର ଜିଲ୍ଲା ଟିଟଲାଗଡ଼ ଥାନାର ମାର୍ଲାଡ ବ୍ରିଜ ପାଖେ ଆଏଜ୍ ଗୁଟେ ପିକଅପ୍ ଭ୍ୟାନ୍ ଉଲ୍ଟି ପଡ଼ବାରନୁ ତିନ୍ ଜଣ ଛୁଆଙ୍କର ଜୀବନ ଯାଇଥିବାର ବେଲେ ଆଉ ତିନ୍ ଜଣ ଗୁରୁତର ଆହତ ହେଇଛନ୍। ଆହତମାନଙ୍କୁ ଟିଟଲାଗଡ଼ ହସ୍ପତାଲ ଥି ଭର୍ତ୍ତି କରାଯାଇଥିବାର ବେଲେ ଜଣକର ଅବସ୍ଥା ଗୁରୁତର ହେବାରନୁ ତାଙ୍କୁ ବଲାଙ୍ଗୀରର ଭୀମ ଭୋଇ ମେଡିକାଲ କଲେଜ ହସ୍ପତାଲକେ ପଠାଯାଇଥିଲା। ରାଏଜେ ଖରାର ପ୍ରକୋପ ଜାରି ରହିଛେ। ଝାରସୁଗୁଡ଼ା, ସୁବର୍ଣ୍ଣପୁର, ବୌଦ୍ଧ, ନୟାଗଡ଼, କଳାହାଣ୍ଡି, ବଲାଙ୍ଗୀର ଜିଲ୍ଲାକେ ଭୁବନେଶ୍ୱର ଆଞ୍ଚଳିକ ବିଜ୍ଞାନ କେନ୍ଦ୍ର ତରଫୁ ହିଟ୍ ୱେଭ୍ ସତର୍କତା ଜାରି କରାଯାଇଛେ। ଆଏବା 24 ଘଣ୍ଟା ଭିତରେ ରାଜ୍ୟର କେତେଟା ଜାଗାନ ଚଡ଼କ ମରା ସହିତ ବର୍ଷା ହେବାର ସମ୍ଭାବନା ରହିଛେ। ଇ ସମୟାଥି ସମୁଦ୍ର ଅଶାନ୍ତ ରହୁଥିବାରନୁ ମତ୍ସ୍ୟଜୀବୀମାନଙ୍କୁ ସମୁଦ୍ର ଭିତରକେ ଯିବାରକେ ମନା କରାଯାଇଛେ। ଇ ବଛର ପହେଲା ଥର ଲାଗି ଝାରସୁଗୁଡ଼ାର ତାପମାତ୍ରା 45 ଡିଗ୍ରୀ ପାର କରିକରି ରାଜ୍ୟର ସବୁନୁ ତତଲା ସହର ହେଇଛେ। ରାଏଜେ କାଳବୈଶାଖୀ ହେବାର ସମ୍ଭାବନା ଥିବାର ପାଣିପାଗ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ଇତାର ପ୍ରଭାବ ଥି ତାପମାତ୍ରା 2ନୁ 3 ଡିଗ୍ରୀ ସେଲସିୟସ କମବା ବୋଲି କୁହାଯାଇଛେ। ଆଜିର ଖବର ଇନ ଶେଷ ହେଲା। ଆପଣଙ୍କର ଇଲାକା ଥି ହେଉଥିବା ସଭା ସମିତି, ସାଂସ୍କୃତିକ କାର୍ଯ୍ୟକ୍ରମ ବାବଦେ ଖବର ପ୍ରସାରଣ ଲାଗି ଆମର ହ୍ୱାଟ୍ସଆପ୍ ନମ୍ବର 9437348018କେ ଲେଖିକରି ପଠେଇ ପାରବେ। ସମ୍ବଲପୁରୀ ଭାଷାକେ ବରକସ୍ କରବାର ଲାଗି ଆମର ୟୁଟ୍ୟୁବ ଚ୍ୟାନେଲକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ କରବାରକେ ଅନୁରୋଧ। ଆଏବା କାଏଲ ଖବର ଫେର୍ ଶୁନି ପାରବେ ରାତି 9 ବଜେ। ଜୁହାର।